ସମଲେଇ। ସମସ୍ତେ କେନ୍ତା ଅଛନ୍? ଆଉ ଆଜିକାଲି ଲେଟ୍ରେ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆଉ କାଲିର ବ୍ଲଗ୍ ମାନେ ତ ଦେଖିଥିବେ, 2 ଦିନ ହେଲା ବ୍ଲଗ୍ ମାନେ ବହୁତ ଛୋଟ ଛୋଟ ଆସୁଛେ, କାରଣ ମୋର୍ ଦିହ ବହୁତ ଖରାପ ଅଛେ। ତ ଆଜି ମଣ୍ଡେ, ସୋମବାର ଉପାସ, ବୈଶାଖ ମାସର ଷ୍ଟାର୍ଟ କରିଛେଁ ଉପାସ। ତ ବାବୁ ଏକଲା ଲାଗି ରାନ୍ଧବାର୍ ଅଛେ, ମତେ ବିଲକୁଲ ଭଲ୍ ନାଇଁ ଲାଗ୍ବାର୍, ସେଥିର୍ଲାଗି ଆମର୍ ବାବୁ ନିଜେ ରାନ୍ଧୁଛେ। ପାନି ବସେଇଛେ, ଦେଖି ଆସିଥିଲି ତ ଭାବଲି ବ୍ଲଗ୍ ବି ଷ୍ଟାର୍ଟ କରିଦେସି। ଆଉ ପାନି ବସେଇଛେ, ଢାଲି ନି ଭାବବା, ସେଥିରେ ଆଲୁ ପକେଇଛେ। ଆଉ ଇଆଡ଼େ ଦେଖୁନ୍, ଚାଉଲ ଧୋଉଛେ ସେ, ନିଜେ ନିଜେ ଚାଉଲ ଧୋଉଛେ। ଏନ୍ତା ସମଝଦାର ବଚ୍ଚା କାର ଅଛେ? ମୋର୍ ଅଛେ। ସବୁ ନିଜେ କରୁଛେ, ଚାଉଲ ଧୋଉଛେ ଏଇଟା। ଜାନବା କି ପହଲା ହିଁ ଭାତ ରାନ୍ଧୁଛେ, ଜାନବା କି ନାଇଁ କି କିଏ ଆନେ। ଏନେ ଦେଖ। କାଁ ହେଲା ଯେ? କାଁ ହେଲା ଯେ? ମୁଇଁ ଶୁଇଥିନି ଇହାଦେକା, ଉଠିକରି ଦେଖିଆ ଯାଏସି କାଣା କରୁଛେ ରନ୍ଧା ଘରେ ଯେ ଦେଖିମି ବୋଇନି ଆର୍ ଆସିଥିନି। ତ ଚାଲିଛେ ତାର୍ ରନ୍ଧା ବଢ଼ା। ହେବା ବୋଲେ ଆଜିର୍ ବ୍ଲଗ୍ ବି ଛୋଟ ହେବା, ଟିକେ ଟିକେ ବନାମା। ଲଞ୍ଚ। ଦେଖ, ପଡ଼ବା ସବୁ ସାମାନ। ଏତେ ଦେ ଜିନିଷ ମାନେ। ମୁଇଁ ନି ସଫା କରେ ଏଟା। ମସଲା ବାଟନା ନ, ଆଜି ସୋମବାର ଉପାସର ତରକାରୀ ବନାମା। ମସଲା ବାଟନା ନ ଆଲୁ ଚନା ସିଝେଇ ଦେଇଛେଁ, ଫୁଲକୁବି ଟିକେ ଅନା ହେଇଛେ ତ କାଟି ଦଉଛେଁ। ଖରା ମାସର କୁବି, ହେତିର୍ ଟିକେ ଛାନି ନବୁ ତାକେ ବୋଲି ଭାବୁଛେଁ। ଅଟା ଚିଟକା ସରିଲାନ, ଆଉ ପନିର ଆଉ କୁବି ଭାଜି ଦେଲା। ଆଲୁ ଚନା ସିଝିଲାନ, ବାକି ସିଟି ନି ଖୋଲବାର୍। ଆଉ ଏଟାକେ ଗୋଲ ଗୋଲ କରିଦେଲେ ସେ ବେଲି ଦେବେ ବେଲେ ମୁଇଁ ସେକି ଦେମି, ସେକି ଦେମି ନା ତ ଛାନି ଦେମି, ଏନ୍ତା ଗୋଟେ କର୍ମା। ତ ଫ୍ରେଣ୍ଡ ମାନେ, ଘରି ଘୁରା ଯାଇଛେ ଏବେ ସବୁ କାମ ସାରି କରି। ଆଜି କିଛି କାମ ନି କରେ ବୋଲୁଥିନି, ବାକି ସବୁ କାମ ସାରି କରି ଫେର୍ ହେ ତରକାରୀ ବନାନି, ପୁରୀ ବନାନି, ସଫା କନି ସବୁ। ଫେର୍ ହେତକେ ଏବେକା ଗାଧି କରି ଚାହା ଟିକେ ଭାଗ୍ୟ ନସିବରେ ମିଲଲା ଉପାସ ଦିନେ ସନ୍ଧ୍ୟାରେ। ସକାଲୁ ସକାଲୁ ସଫା ନି କରିଥାଇ ଯେ ସେଥିର୍ ଲାଗି ନି ହେଟା ହୁଏ। ପୁରା ଗାଧି କରି ଯାଇଛେ ଆର୍ ଗହଦି ଗଲାନ କେତେରେ। ଆର୍ ଜଣେ ଶୁଇଛ। ଚା କେନ୍ତା ଲାଗ୍ଲା? ଆର୍ ଜଣେ ଚାହା ବନେଇଦେଲେ। ଚାହା ବନେଇଦେଲେ ଜଣେ ରାତିରେ। ଭଲ୍ ଲାଗଲା। ଉପାସ ବେଲକେ ସବୁ ଭଲ୍ ଲାଗ୍ସି ନ। ନାଇଁ, ବଢ଼ିଆ ଲାଗୁଛେ। ମତେ ତ ଗହଦି ଗଲାନ ପୁରା। ଓକେ, ତ ରାତିରେ ତ ହେନ୍ତା ହିଁ ଫେର୍ ପୁରୀ ତରକାରୀ ଖାଏମୁ। ସବୁବେଲେ ଦେଖାମୁ ଆପଣଙ୍କୁ। ତରକାରୀ କେନ୍ତା ଦିଶୁଛେ, କୁବି, ଆଲୁ ଚନା, ପନିର ତରକାରୀ। ଏବେ ଖାଏମା। କେତେଟା ଖାଇବୁ? ପାଞ୍ଚ। ପାଞ୍ଚ। ମିନିମମ୍। ହେଟା ମୁଇଁ ଜାନି, ମୁଇଁ ତ ମୋର୍ ପେଟ୍ ପୁରବା ତକ୍ ଖାଏମି। ସେ ଫେର୍ ବିନା ସାର୍ଟ। ଫେର୍ ବିନା ସାର୍ଟ। ଆଉ ଆପଣ କାଁ ହେଲା? ମିର୍ଚା ଦେବା। ମିର୍ଚା ହେଲେ ଯେ କେଁ? କଞ୍ଚା ମିର୍ଚା, ସାଧା ମିର୍ଚା ବି। କେନ୍ତା ଲାଗୁଛେ ମନାପା? ତ ଟପ୍ ବୋଲବାର ଜାଗାରେ, ଲଜିଜ୍ ବୋଲବାର ଜାଗାରେ ଅଲଗା କାଣା ଗୁଟେ କହ। ଏକ ନମ୍ବର। ଆର୍ ଆପଣ କହୁନ୍। ମୁଇଁ ନି ଖାଇବାର୍। ଖାଉନ୍। ମୁଇଁ ଥଣ୍ଡା ହେଲେ ଖାଏମି। ଖାଉଛ ଅଳ୍ପ। ଖାଅ। ଆଜ୍ଞା, ଜଣେ ସାରି ବସଲାନ। ମୁଇଁ ଭିଡିଓ ବନଉଛେ, ଖେଇ ନି ପାରବାର୍ ତେ। କାଁ ଅଛି ବେଟା, ନୁନ୍ ଠିକ୍ ଲାଗିଛେ? ଓ। ପାଞ୍ଚ ମିନିଟ୍ ଏନା ମିଲବାର କଥା ତମେ। ମୁଇଁ ରାନ୍ଧମି ଆଜି ସବୁ ବୋଲିକିନା ଖସରି ଦେଲେ, କିଛି ନାଇଁ କରି। ମାନେ ଆଜିର ବ୍ଲଗ୍